ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ ଇଟା ଶୁକ୍ରବାର, ଆପଣମାନେ ତ ଜାନିଛନ୍ ଆଜ୍ ମହାଶିବରାତ୍ରି। ରେଡି ହେଲୁନ ଆଉ ଇଟା ବାହାରୁଛୁଁ ଏଖେନ୍ ମନ୍ଦିରକେ ଯିବାର୍ ଲାଗି। ଟାଇମ୍ ହେଇଗଲାନ, 11:30 ବଜିଗଲାନ। ତ ଚାଲୁନ୍, ସେନର୍ ମୁଇଁ ଭିଡ଼ିଓ ଆପଣମାନକେ ଫିର୍ ସେୟାର କରବି, ଆଉ ଯେନ୍ଟା ବି ହେବା। ତ ଆପଣମାନେ ମୋର୍ ଭିଡ଼ିଓ ଯେନ୍ ଯେନ୍ ମାନେ ନୂଆ ଦେଖୁଛନ୍, ତ ପ୍ଲିଜ୍ ଆପଣମାନେ ଟିକେ ସେ ସବସ୍କ୍ରାଇବ୍ କରବେ, ଆଉ ଲାଇକ୍ କରବାର୍ ଲାଗି ଭୁଲି ଯାଉଛନ୍, ତ ପ୍ଲିଜ୍ ଲାଇକ୍ ବି ଟିକେ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଚାଲୁନ୍, ଆଜି ବାବାଙ୍କର ଯେହେତୁ ତାଙ୍କର ଦିନ ଏ, ତ ଚାଲୁନ୍ ଦେଖମା ଫିର୍ ମନ୍ଦିର୍ ନେ କାଣା କାଣା ସବୁ ହଉଛେ। ତ ଏଟା ଘରୁ ବାହାରୁଛୁ ଆମେ, ରେଡି ହେଲୁନ, ନନି ଛୁଆ ଦୁଇଟା, ବାବୁ ବୋଧେ ଯିବା କେମିତି କହି ନି ପାରେ, ବାକି ଆଜ୍ଞା ବି ଯାଉଛନ୍। ତ ଚାଲୁନ୍ ଫିର୍ ମୁଇଁ ଦେଖଉଛେ ଆପଣମାନକେ। ମହାଶିବରାତ୍ରି ଉପଲକ୍ଷେ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ତରଫନୁ, ମୋର୍ ପରିବାର ତରଫନୁ ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଆଉ ଶୁଭକାମନା। ତ ଚାଲୁନ୍ ଫିର୍ ଯିମା ମନ୍ଦିରକେ, ଆଉ ଆପଣମାନକେ ବି ସେୟାର କରବି ମୁଇଁ, ଯାହା ବି ହେବା, ଯେନ୍ଟା ବି ହେବା। ତ ଇନେ ଦେଖୁନ୍, ମୁଇଁ ବାଲ୍ଟି ଗଡ଼ୁଛୁଆ, ଆଉ ଇଆଡ଼େ ମୁଇଁ ଫୁଲ୍ ଝଡ଼ିଥି ଯେନ୍, ସେଥି ଫୁଲ୍ ଫୁଲା ସବୁ ଦିଆ ହେଇଛେ, ଅଗରବତୀ, ସିନ୍ଦୁର, ଘିବତୀ ସବୁ ଇଟା ନେଇକିରି ଯାଉଛୁଁ, ବାହାରୁଛୁଁ ମୁଇଁ। ସର୍ଟ ବନା ହେଇଥିଲା, ତ ସେଥିଲାଗି ମୁଇଁ ଦେଇଦେସି କହିଲି। ତାରପରେ ଇଟା ଛକ୍ ନେ ଇଟା ଅଟକିଛୁଁ, କାଏଁ କହିଲେ ନଡ଼ିଆ ଘିନବାର୍ ଲାଗି ଯାଇଛନ୍ ଆଜ୍ଞା। ଆଉ ନଡ଼ିଆ ଟିକେ କିଣି ଆନବେ ହେଲେ ଠିକ୍ ହେବା, ଚାର୍ ପାଞ୍ଚଟା ନଡ଼ିଆ ଦେବାର୍ ଅଛି ଆମକେ, ବାବୁର ଲାଗି, ମୋର୍ ଲାଗି, ଆଜ୍ଞା ଲାଗି, ତ ହେନ୍ତା। ତ ଚାଲୁନ୍, ଫେର୍ ସେନେ ପହଞ୍ଚି ଯାଉଛୁଁ, ମୁଇଁ ଆପଣମାନକେ ଦେଖ। ତ ଇନେ ଦେଖୁନ୍, ଆମେ ଫାର୍ଷ୍ଟ ସବସେ ପହେଲା କରି କରି ଇଟା ନଦୀରୁ ପାଏନ୍ ନେମୁ, ଆଉ ଫୁଲ୍ ଫୁଲା ବି ଧୁଆ ଧୁଇ କରି ପକେଇଛେଁ, ବେଲ୍ ପତର୍ ଇ ସବୁ ମାନେ ଧୁଆ ଧୁଇ ହେଇଯାଇଛେ। ତ ଇନେ ଦେଖୁନ୍, ପାଏନ୍ ଟିକେ ଖାଲି ନେମୁ ଆମେ ଢାଲବାର୍ ଲାଗି ମନ୍ଦିର୍ ନେକେ। ତ ବହୁତ ସାରା ଲୋକ୍ ଥିଲେ। ତ ଇନେ ଅଷ୍ଟ ପହଡ଼ ବି ଚାଲିଛେ, ପହଡ଼ ଇଟା ସବୁ ବର୍ଷ କରସନ୍। ତାରପରେ ନେକ୍ସଟ ଡେ ଦିନ ଦଧିଆଣି ଭଙ୍ଗାସନ୍। ତ ବହୁତ ହି ଭଲ୍ ଲାଗ୍ସି, ଯାହା ବି ହଉ। ତ ଇନେ ଦେଖୁନ୍, ବହୁତ ଛୋଟ୍ ଛୋଟ୍ ମାଛ୍ ମାନେ ବହୁତ ସାରା ଥିଲେ ଇଟା। ତ ଏଟା ଜୁମ୍ କରାହେଇଛେ, ଜୁମ୍ କରଲେ ବି ତ ନି ଆସଲା, ହାଲକା ସା ଆଇଛେ। ତାରପରେ ମନ୍ଦିର୍ ନେକେ ଯିମୁ ଆମେ, ଆଉ ପୂଜା ପାଠ ଯେନ୍ଟା ବି ହେବା ସେନେ କର୍ମା। ଦେଖୁନ୍ ତ, ଇଠାନୁ ଲୋକମାନେ ବସିଛନ୍ ପୁରା ସେ ନଦୀର ଯେନ୍ ଘାଟ ଅଛେ, ସେ ପାଉଚ୍ରେ। ତ ଚାଲୁନ୍, ଆମେ ବି ଆଗକେ ଯିସୁଁ, ଆଉ ପୂଜା ପାଠ ଯେନ୍ଟା ବି କରିକି ହେବା। ତ ଇନେ ଦେଖୁନ୍, ପୁରା ଆରାମସେ ପୂଜା ପାଠ କରିକି ହେସି, ପୁରା ଫ୍ରିଲି। ଆଉ ବାକି ନେ ପୁରା ଲାଇନ୍ ଲାଗିଥିବେ ଭଗବାନକେ ଦର୍ଶନ କରବାର୍ ଲାଗି ହେଲେ, ପୁରା କେତେ ଲାଇନ୍ ଲାଗବେ, ଫିର୍ ଖାନା ପିନା ନି କରିଥିବେ, ଭୁକେ ସୁସେ ବୋଇଲେ ହେନ୍ତା। ତ ଇନେ ଦେଖୁନ୍, ପୁରା ଆରାମସେ ଫ୍ରିଲି ପୂଜା କରିକି ହେଲା ଆଉ ବହୁତ ହି ଶାନ୍ତି ଲାଗ୍ସି। ହେଥିଲାଗି ଆମେ ଇ ଗାଁର ପାଖେ ନ ମନ୍ଦିର ଯେନ୍ ଅଛୁ, ଭଗବାନ ତ ସବୁନେ ସମାନ, ଯେନେ ପୂଜା କଲେ ବି ଭଗବାନ ପୂଜା। ତ ଇନେ ଦେଖୁନ୍, ନନି ଛୁଆ ବି ସର୍ଟରେ ଇଟା ମୁଇଁ ତାକେ ସୁଟ୍ କରିଦେଇଥିଲି, ସର୍ଟ ବନଉଥିଲା, ତ ତାପନେ ବି ପାଏନ୍ ଢାଲଲା। ଆଉ ଏଟା ଦୁତରା ଫୁଲ୍ ଥିଲା, ସେ ଚଢ଼େଇ ଦେଲା ଭଗବାନ ନେ। ତ ହେନ୍ତା ତ ପାଏନ୍ ବି ସେ ବି ଢାଲଲା। ତ ଦେଖୁନ୍, ଦେଖି ପୁରା ଫ୍ରି ହେଇଗଲେ, ବହୁତ ଭିଡ଼ ଥିଲେ ସେନୁ, ମଝିରେ ପୁରା ଖାଲି ହେଇଗଲେ। ଆଉ ସିଆଡ଼େ ପହଡ଼ ଚାଲିଛେ, ଭୋଗ ବି ଦିଆ ହଉଛେ, ତ ସବୁ ଆରେଞ୍ଜ କରାହେଇଛେ। ତ ଆମେ ଇନୁ ସାର୍ମୁ ଆଉ ଟିକେ ଆଗକେ ବି ଟିକେ ବଢ଼ମୁ, ଆଉ ଦେଖମା ସେନେ, ଫେର୍ ସେନର୍ ଭିଡ଼ିଓ ବି ଆପଣମାନକେ ଦେବି। ତ ଆମର୍ ଆଡ଼େ ଆଜ୍ ମହାଶିବରାତ୍ରିରେ ଇ ସବୁ ଚାଲିଛେ ପୂଜା ପାଠ। ସବୁଠାନେ ପୁରା ଯେନ୍ ଶୁଭ ହଉଛେ ଯେ କହୁନ୍ତୁନି, ସବୁଆଡ଼େ ଖାଲି ଭଗବାନର ଚାଲିଛେ ପୂଜା ଅର୍ଚ୍ଚନା। ତ ହେନ୍ତା ହେବାର୍ କଥା, ଭଲ୍ ବି ଲାଗ୍ସି। ତ ଚାଲୁନ୍ ଫିର୍ ଦେଖମା ଆଗକେ ଭିଡ଼ିଓଟା। ଇନେ ତ ପୂଜା ପାଠ ଯାହା ବି ହଉ ସାରିଦେଲୁ। ତ ଇନେ ଦେଖୁନ୍, ଆପଣମାନେ ଫିର୍ ଘବରେଇ ଯିବେ କି କେନ୍ତା ଗୁଟେ ନେ ସାରିକରି ଗୁଟେ ନେ ପୂଜା କରି। ତ ଇନେ ଦେଖୁନ୍, ଆମେ ଗୁଟେ ନେ ପୁରା ପୂଜା କରି ପକାଲୁ, ଯେନେ ଯାଇଥିଲୁ ଫାର୍ଷ୍ଟ। ଆଉ ଇନେ ଦେଖୁନ୍, କିଛି ବି ନି ଧରି, ଆଉ ଏଇଟା ଫିର୍ ମନ୍ଦିରକେ ଯାଉଛୁଁ। ଆଉ ଏଇଟା ପାହାଡ଼ ଉପରେ ଅଛି, ଆମର ହେଇ ପାଖେ ନ ଅଛି, ଗାଁର। ତ ସେଥିଲାଗି ଏଇଟା ଆମେ ଟିକେ ଦେଖି ଆସୁଁ କହିଲୁ, ମୁଇଁ ବହୁତ ଦିନୁ ବି ନିହା ଦେଖେ ବୋଇଲେ ସେଥିଲାଗି ଏଇଟା ଆମେ ଯାଉଛୁଁ। ପାହାଡ଼ ଉପରେ ଅଛି ବୋଇଲେ ଏଇଟା ପୁରା ସିଢ଼ି, ଏଇଟା ରାସ୍ତା ଦେଇକରି ଉପର ଚଢ଼ୁଛୁଁ। ଆଉ ଆର ସାଇଡ଼୍ରେ ବି ରାସ୍ତା ଅଛି, ତ ଆମେ ସିଢ଼ିରେ ଏଇଟା ଚଢ଼ୁଛୁଁ। ପାଉଚ୍ ପାଉଚ୍ ବନାଲା ହେଇଛେ, ତ ସେନେ ଭୋଗ ଫୋଗ ସବୁ ଦିଆ ହଉଛି। ଖାଲି ମନ୍ଦିର ଆମେ ଭିତର ନି ଯାଇ, ବାହାରନୁ ଖାଲି ଦର୍ଶନଟା କରଲୁ, ହେତ୍କି ନ ଜଷ୍ଟ। ଆଉ ଗୁଟେ ନେ ପୂଜା କରିକିରି ଭଗବାନ ନେ ଆଉ ଗୁଟେ ନେ ପୂଜା ବିଲକୁଲ ବି ନି କରବାର୍। ଆଉ ଭଗବାନ ଗୁଟେ ଆଁତ୍, ଆଉ 10ଟା ଜାଗା ପୂଜା କଲେ ବି ହେଇ ଭଗବାନ ପୂଜା ହିଁ ପାଏବେ। ତ ହେଥିଲାଗି ଆମେ ପୂଜା ପାଠ ନି କରି ଏକା ସଙ୍ଗେ ଖାଲି ଦର୍ଶନଟା ବାହାର ଆଡ଼ୁ କର୍ନୁ। ଆଉ ଏଇଟା ଭୋଗ ଲାଗି ଲାଇନ୍ ଲାଗିଛୁ, ଭୋଗ ବି ସମସ୍ତେ ଖାଉଥିଲେ, ତ ଭଲ୍ ଲାଗ୍ସି। ଆମେ ବି ଇନେ ଖାଇ ପକଉଁ କହେଲୁ ଭୋଗ। ଆଉ ସତ୍ କଥା କହେବାର୍ ଲାଗି ଗଲେ ଦେଖୁନ୍, ଖାନା ପିନା ବି ଟାଇମ୍ ହେଇଯାଇଥିଲା, 2 ବଜି ଯାଇଥିଲା ଲେଖିଏ। ତ ଇନେ ଆମେ ଖାଇ ପକଉଁ କହେଲୁ, ସମସ୍ତେ ତ ଖାଉଛନ୍ ବେଲେ ହେଥିଲାଗି। ତ ଚାଲୁନ୍ ଦେଖମା ଫିର୍। ପୁରା ଜୁଲା ଭାତ ଭଲ୍ ଲାଗ୍ସି, ଚକଡ଼ୁ ମକଡ଼ୁ ପାତଲା। ତାରପରେ ଇନେ ଭୋଗ ବି ନେଇଗଲୁ, ଆଉ ଖାଇ ଖୁଆ ସାରଲା ବାଦ ଦେଖୁନ୍, ନଲକୁଆଁ ଯାଉଛୁଁ ବେଲେ ଇ ଅବସ୍ଥା, ପାଏନ୍ ମାରି ମାରି ଅଥା। ଘରେ ବାହାରଲେ ବି ବାହାରବା। କହୁଥିଲା ବଡ଼ା ରାଜା, କାଇ ପାଣି ନି ବାହାରି ବେଲେ। ଧରି ନି ପାରବା। ପାଏନ୍ ନି ଦେବ, ନି କହବ। ମୁଇଁ ହାତ ଖାଲି ଧୁଇଛେଁ। ବାହାରଲା ପାଏନ୍। ତ ଇନେ ଟିକେ ଅଗାଡ଼ି ବହୁତ ବଢ଼ିଆ ପାଏନ୍ ବାହାରୁଥିଲା, ସେନୁ ଆମେ ଆସ୍ଲୁ ହାତ୍ ଧୁଇମୁ କହେଲୁ ବେଲେ ବିଲକୁଲ ପାଏନ୍ ନି ବାହାରଲା। ଆଉ ଇନେ ଦେଖୁନ୍, କାଁଜେ କହିଲେ ପାଏନ୍ଟା ନି ବାହାରବାର୍, ସତ୍ କଥା କହିଲେ ଇନେ ପ୍ରାୟ ମନ୍ଦିର୍କେ ନି ଆସୁନ୍, ଆଉ ଆଇଲେ ବି କିନି ଇ ପାଏନ୍କେ ନାଇଁ ୟୁଜ୍ କରୁଛନ୍ ବା ଏଇଟା ବ୍ୟାକ୍ ସାଇଡ୍ ଆଡ଼େ ଅଛି। ଏକ୍ସରସାଇଜ୍ କରିକି ଆସ୍ବ ଇନେ କହ। ଏକ୍ସରସାଇଜ୍ ଭଲ୍ ହେବା। ଇ ନଳକୂଆଟା ଏକ୍ସରସାଇଜ୍ର ଲାଗି ଅଛେ। ଜିମ୍ ନି ଲାଗେ ଯେ କାଏଁ। ପାଏନ୍ ମାରବାରେ ପୁରା ହାଲତ ଖରାପ ସବକରି। ତ ଭଲ୍ ବି ଲାଗଲା, ବହୁତ ବଢ଼ିଆ। ମନ୍ଦିରଟା ବି ଉପରେ ଅଛେ, ବହୁତ ଭଲ୍ ଲାଗଲା। ଆଉ ବାକି ନେ ବି ପାଏନ୍ ଅଛେ, ବୋରିଂ ବି ଅଛେ, ଲେକିନ୍ ଖାନା ପିନା ଲାଗି ସମସ୍ତେ ସବୁଆଡ଼େ ବିଜି ଆନ୍ ବେଲେ କେନ୍ ଆଡ଼େ ଖାଇକିରି ଗୁଟେ ସବୁ ଜାଗାନେ ମାନେ ଏଇଠା ମାନେ ଇଏ କରବାରଟା ଭଲ୍ ନୁହେଁ, ହେଥିଲାଗି ଆମେ ନଲକୁଆଁ ଗଲୁ, ତ ସେନେ ବି ପାଏନ୍ ନି ବାହାରଲା, ତ ଧୁଇ ପକାଲୁ ପରିକା ପଛେ ଫିର୍ ବାହାରଲା ପାଏନ୍ଟା। ତ ହେନ୍ତା ଚାଲିଛେ। ଆଉ ବୋତଲ ମାନେ ଥିଲା ଯେ ଗାଡ଼ିରେ ଥିଲା, ଆଉ ହେତ୍କି ଉପରନୁ ଫିର୍ ତଲକେ ଉତର କହେଲା ବେଲକେ ନି ହୁଏ, ତ ସେଥିଲାଗି ତ ଧୁଇ ଧୁଆ ହେଇକରି ସାରଲୁ ଆଉ ସାଙ୍ଗେ ସାଙ୍ଗେ ଫିର୍ ବାହାରି ଗଲୁ ଘରକେ। ଆଉ ଘର୍ ଏଇଟା ଦେଖୁନ୍, ନୂଆ ରାସ୍ତା ବନୁଛେ, ସେଟା ବି ଭିଡ଼ିଓ ଟିକେ ସୁଟ୍ କରିଦେଇଛେ। ତ ଆଜିର୍ ଭିଡ଼ିଓଟା ଇ ସବୁରେ ଥିଲା। ଆପଣମାନକେ ମୋର୍ ଭିଡ଼ିଓରେ କେନ୍ତା ଲାଗଲା ଯେ ଇ ମହାଶିବରାତ୍ରିର, କମେଣ୍ଟ କରିକିରି କହେବେ। ଭିଡ଼ିଓ ଯଦି ଭଲ୍ ଲାଗୁଛେ ହେଲେ ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ କାଣା କହେବି, ଆପଣମାନେ ଟିକେ ମତେ ସପୋର୍ଟ କରୁନ୍, ସପୋର୍ଟ କରଲେ ଟିକେ ଯାଇକିରି ଆଗକେ ମୁଇଁ ଟିକେ ବଢ଼ି ପାରବି। ଆଉ ଲାଇକ୍ କରବା ଲାଗି ଭୁଲି ଯାଉଛନ୍, ଲାଇକ୍ ବି କରବେ ପ୍ଲିଜ୍, ଆପଣମାନକେ ରିକ୍ୱେଷ୍ଟ ଏ ମୋର୍। ତ ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହେମା। ଆଜି ଲାଗି ଇ ସବୁରେ ଥିଲା ଭିଡ଼ିଓ। ଫିର୍ ନ୍ୟୁ ନ୍ୟୁ ଭିଡ଼ିଓ ମୁଇଁ ଆପଣମାନକର୍ ଲାଗି ନେଇକିରି ଆସବି। ଯେନ୍ଟା କହେବେ କମେଣ୍ଟ କରିକିରି ଜରୁର ବତାବେ, କେନ୍ ଭିଡ଼ିଓ ଆପଣମାନକେ ପସନ୍ଦ ଲାଗ୍ବା ଯେ ହେନ୍ତା ଭିଡ଼ିଓ ଦେମା। ତ ରଖୁଛେଁ ଫ୍ରେଣ୍ଡ, ବାଏ ବାଏ।